ଆମର ଗୁଟେ ଐତିହାସିକ ଭୁଲ। ଆମର ସବୁଥିରୁ ବଡ଼ ଭୁଲ ହେଲା ଆମେ ଓଡ଼ିଶା ପ୍ରଦେଶରେ ମିଶିଲୁ। ସୁପ୍ରିମ କୋର୍ଟ କହିଦେଲା ଯେ ନୋ ଷ୍ଟେଟ୍ ଏନ୍ଥମ୍, ରାଜ୍ୟରେ ଏନ୍ଥମ୍ ହେଇପାରିବ ନାହିଁ, ଓନ୍ଲି ୱାନ୍ ନ୍ୟାସନାଲ ଏନ୍ଥମ୍। ତାପରେ ବି ପ୍ରଶାସନ ତରଫରୁ ଏଟାକୁ ବନ୍ଦେ ଉତ୍କଳ ଜନନୀ ବଜାଇବା ତାତ୍ପର୍ଯ୍ୟ କ'ଣ, ମୁଁ ବୁଝିପାରୁନାହିଁ। ମୁଁ ଗୋଟିଏ କଥା ସ୍ପଷ୍ଟ କରିଦେବା ପାଇଁ ଚାହୁଁଛି। ସୁପ୍ରିମ କୋର୍ଟ କହିଦେଲା ଯେ there is no state anthem, ରାଜ୍ୟର ସଙ୍ଗୀତ ହେଇପାରିବ ନାହିଁ, ରାଜ୍ୟର ପତାକା ହେଇପାରିବ ନାହିଁ। କେନ୍ଦ୍ରର ଗୋଟିଏ ନ୍ୟାସନାଲ ଫ୍ଲାଗ ଏବଂ ଗୋଟିଏ ନ୍ୟାସନାଲ ଏନ୍ଥମ୍ ହବ। ଯେ ଉତ୍କଳ କହିଲେ କଟକ, ପୁରୀ, ବାଲେଶ୍ୱର। ଆଜିକାଲି ଓଡ଼ିଶା ଗଭର୍ନମେଣ୍ଟର ଫଙ୍କସନ୍ ମାନକେ ଗୁଟେ ଟ୍ରେଣ୍ଡ ଚଲେଇଛନ୍, ବନ୍ଦେ ଉତ୍କଳ ଜନନୀ ଗାଇବାରଟା। ସେଟାକେ ରାଜ୍ୟ ସଙ୍ଗୀତ ମାନ୍ୟତା ଦେଇଛନ୍ ବୋଲିକିରି କହୁଛନ୍। ଥୋଡ଼େ ଦିନ ଆଗରୁ ଆପଣ ଦେଖିଥିବେ, ଯେତେବେଲେ ସୁଭଦ୍ରା ଯୋଜନାର ଲଞ୍ଚିଂ ହଉଥିଲା ସମ୍ବଲପୁରରେ, ତ ଆମର MLA Jayanarayan Mishra ଆଜ୍ଞା ନାଇଁ ଉଠିଥିଲେ। ଆଉ କାଲକେ ବି ତାଙ୍କର ଝି ଗୁଟେ ଫଙ୍କସନ୍ ହଉଥିଲା, ସେଥି ବି ସେ ନାଇଁ ଉଠଲେ। ଆଉ ଇଟାକେ ନେଇକିରି ପୂର୍ବ ଓଡ଼ିଶା ଥି ସେମାନେ ତାଙ୍କର ପୁତଲି ଜଲଉଥିଲେ ଲାଷ୍ଟ ଥର, କାଁ କାଣା ମାନେ ବହୁତ ଜିନିଷ୍ କରୁଥିଲେ। ହେଲେ ଜୟନାରାୟଣ ମିଶ୍ର ଆଜ୍ଞା ଯେନ୍ କହିଛନ୍ କି ଖାଲି ଉତ୍କଳର ଜୟଗାନ କାଏଁକରି କରବେ, ବିଲକୁଲ ଠିକ୍ କହିଛନ୍। ଉତ୍କଳ ବୋଇଲେ ହେଲା କୋଷ୍ଟାଲ ଓଡ଼ିଶା, ମାନେ ନର୍ଥ କୋଷ୍ଟାଲ ଓଡ଼ିଶା। ଯେ ଉତ୍କଳ କହିଲେ କଟକ, ପୁରୀ, ବାଲେଶ୍ୱର। ଉତ୍କଳ ଥିବାର ପହେଲା ଐତିହାସିକ ପ୍ରମାଣ ମିଲସି। 6th ସେଞ୍ଚୁରୀର ଗୁଟେ କପର ପ୍ଲେଟ୍ ଗ୍ରାଣ୍ଟ ଅଛେ, ସେଟା ହଉଛେ ଗୌଡ଼ର ରାଜା, ମାନେ ଗୌଡ଼ ବୋଇଲେ ହଉଛେ ନର୍ଥ ବେଙ୍ଗଲ, ଯେନ୍ଟା ମୁର୍ଶିଦାବାଦ ଏରିଆ, ସେନର ରାଜା ଶଶାଙ୍କ ଗୁପ୍ତ, ତାଙ୍କର ସାମନ୍ତ ସୋମଦତ୍ତ, ମହାରାଜା ସୋମଦତ୍ତ, ତାଙ୍କର ମିଦନାପୁର କପର ପ୍ଲେଟ୍ ଗ୍ରାଣ୍ଟ ଥି ଇଟା ମେନସନ୍ ଅଛେ କି ସେ ଦଣ୍ଡଭୁକ୍ତି ଆଉ ଉତ୍କଳର ରାଜା ଥିଲେ। ଦଣ୍ଡଭୁକ୍ତି ହେଇଗଲା ସାଉଥ ୱେଷ୍ଟର୍ଣ୍ଣ ମିଦନାପୁର ଏରିଆ, ଉତ୍କଳ ହେଇଗଲା ଯାଜପୁର ସେଣ୍ଟ୍ରିକ୍, ସିଆଡ଼େ ବାଲେଶ୍ୱର ତକ୍ ଉପର ଆଡ଼େ। ତ ସେସବୁ କୋଷ୍ଟାଲ ଓଡ଼ିଶା ଏରିଆ ତାଙ୍କର ଅଣ୍ଡରରେ ଶାସନ ହଉଛେ ବୋଲିକିରି ମେନସନ୍ କରାଇଛନ୍ ସେଥିରେ। ଇଟା ହଉଛେ ପହେଲା ଐତିହାସିକ ପ୍ରମାଣ। ଉତ୍କଳ, କୌଶଳ, କଳିଙ୍ଗ ମିଶିକରି ଓଡ଼ିଶା ପ୍ରଦେଶ ଗଠନ ହେଇଛି। କେବଳ ଉତ୍କଳର ଜୟଗାନ ଗାଇବ ଆଉ କୌଶଳର ଆଉ କଳିଙ୍ଗର କ'ଣ ପାଇଁ ଜୟଗାନ ହେବ ନାହିଁ? ଏଇଟା ଗୋଟେ ମାନସିକତା। ଆମକୁ ତୁମେ ଶୋଷଣ କରୁଛ, ଆମର ଅର୍ଥ, ଆମର ଖଣି, ଆମର ଚାଷ, ଆମର ଜଙ୍ଗଲ, ସବୁଥିରେ ତୁମେ ଆମକୁ ଶୋଷଣ କଲ, ଚାକିରି ବାକିରି ସବୁଥିରେ। ଆଉ ଆଜି ତୁମେ ସେ କଲଚରାଲି ବି ଆମକୁ ଏକ୍ସପ୍ଲଏଟ୍ କରିବାର ଲାଗି ତୁମେ ଚାହୁଁଛ, ଏଟା କି କଥା? କୋଶଲ, ମାନେ ଜୟନାରାୟଣ ଆଜ୍ଞା କହି ତ ଦେଲେ ୱେଷ୍ଟର୍ଣ୍ଣ ଓଡ଼ିଶା କୋଶଲ ବୋଲିକିରି, ହେଲେ ଆକ୍ଚୁଆଲ କୋଶଲଟା ଥିଲା ସିରପୁର, ଛତିଶଗଡ଼ ଥି। କୋଶଲର ରାଜା, ପାଣ୍ଡୁବଂଶୀ ରାଜା ତିବର ଦେବ, ତାଙ୍କର ପୁଅ ମହାନନ୍ନ ଦେବ, ତାଙ୍କର ଅଦାଭର କପର ପ୍ଲେଟ୍ ଗ୍ରାଣ୍ଟ ଥି ଲେଖିଛନ୍, ସେ ତାଙ୍କର ବାପା ସକଲ କୋଶଲ ଉତ୍କଳ ଆଦି ମଣ୍ଡଳର ଅଧିପତି ବୋଲିକିରି। ମାନେ କୋଶଲର ରାଜା ତିବର ଦେବ, ସେ ବି ଉତ୍କଳକେ ଜିତିଥିଲେ। ଗୋଦାବରୀନୁ ବଂଶଧାରା ନଦୀ ତକ୍ କଳିଙ୍ଗ ଥିଲା। ତାପରେ ତାର୍ ଉପର ଆଡ଼େ ଯଦି ଆସବେ, ମହାନଦୀ ବେସିନ୍ ସୁବର୍ଣ୍ଣରେଖାନୁ ନେଇକରି ପୁରୀ ତକ୍ ସେଟା ସବୁ ଉତ୍କଳ କୁହାଯାଉଥିଲା। ବୋଇଲେ ଆଜିକାଲିର ଯେନ୍ ବାଲେଶ୍ୱର ଡିଷ୍ଟ୍ରିକ୍ଟ ଅଛେ, କଟକ ଡିଷ୍ଟ୍ରିକ୍ଟ ଅଛେ, ଆଉ ଖୋର୍ଦ୍ଧା ଡିଷ୍ଟ୍ରିକ୍ଟ, ପୁରୀ ଡିଷ୍ଟ୍ରିକ୍ଟ, ଇଟା ମାନେ ଥିଲା ଉତ୍କଳ। ତ ନିଶ୍ଚିତ ଭାବେ ଖାଲି ସେନର ଗାନା ଗାଇବେ ଆଉ ସମସ୍ତଙ୍କୁ ଠିଆ ହବ ବୋଲବେ ବୋଲେ ତ ଇଟା ଆକ୍ସେପ୍ଟେବଲ୍ ନୁହେଁ। ତ କେହି ବସିଛୁ ବୋଲିକିରି ଗିଲ୍ଟି ଫିଲ୍ ନାଇଁ କରବାର କଥା। ଆକ୍ଚୁଆଲି ଇଟା କଲଚରାଲ ଆଟାକ୍ ଆଏ, ହିଷ୍ଟୋରିକାଲ ଆଟାକ୍ ଆଏ ୱେଷ୍ଟର୍ଣ୍ଣ ଓଡ଼ିଶା ଉପରେ। ଉତ୍କଳ ଆମର ସାଙ୍ଗେ କିଛି ରିଲେସନ୍ ନାଇଁନ ୱେଷ୍ଟର୍ଣ୍ଣ ଓଡ଼ିଶା ସାଙ୍ଗେ। ଆଗରୁ ବଲାଙ୍ଗୀର ଆଞ୍ଚଲିକ ଗ୍ରାମ୍ୟ ବ୍ୟାଙ୍କକେ ବି ଉତ୍କଳ ଗ୍ରାମୀଣ ବ୍ୟାଙ୍କ କରିଦେଇଛନ୍। ହେଲେ କୋଶଲ ଟାଇମ୍ରେ ୱେଷ୍ଟର୍ଣ୍ଣ ଓଡ଼ିଶା ବି ପୁରା ଏକା ସାଙ୍ଗେ ନାଇଁ ଥାଇ। ମାନେ ଜୟନାରାୟଣ ଆଜ୍ଞା ତ କହି ତ ଦେଇଛନ୍ କି ଉତ୍କଳ, କୋଶଲ ଆଉ କଳିଙ୍ଗ ମିଶେଇକିରି ଓଡ଼ିଶା ବନିଛେ ବୋଲିକିରି, ହେନ୍ତା ନୁହେଁ। ଉତ୍କଳ, କଳିଙ୍ଗ, କୌଶଳ ମିଶିକରି ଓଡ଼ିଶା ରାଜ୍ୟ ତିଆରି ହେଇଥିଲା। ବନ୍ଦେ ଉତ୍କଳ ଜନନୀରେ କେବଳ ଉତ୍କଳର ପ୍ରଶଂସା ଅଛି। ବନ୍ଦେ ଓଡ଼ିଶା ଜନନୀ କରନ୍ତୁ, ମୋର କିଛି ଆପତ୍ତି ନାହିଁ। କିନ୍ତୁ ତିନିଟା ଅଞ୍ଚଳକୁ ମିଶେଇକିରି ଆପଣ ଓଡ଼ିଶା ପ୍ରଦେଶ କରିବେ ଏବଂ ଗୋଟିଏ ଅଞ୍ଚଳର ଜୟଗାନ ହେବ, ଆଉ ଦିଟା ଅଞ୍ଚଳକୁ ଛାଡ଼ି ଦିଆଯିବ, ଏଇଟା ଆପଣମାନେ ଗ୍ରହଣ କରିପାରୁଛନ୍ତି କି? ଆପଣ ଇଟା ତ ଜାଣିଥିବେ, ଇଣ୍ଡିଆ ଯେତେବେଲେ ସ୍ୱାଧୀନ ହେଲା, 565ଟା ପ୍ରିନ୍ସଲି ଷ୍ଟେଟ୍ ଥିଲା, ଆଉ ବ୍ରିଟିଶ ଟେରିଟୋରୀ ମିଶିକିରି ଇଣ୍ଡିଆ ବନଲା।